ଜୁହାର, ମୁଇଁ ଯଶସ୍ୱିନୀ, ସମ୍ବଲପୁରୀ କିଚେନ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କୁ କନ୍ଦା ଶାଗ୍ ରାନ୍ଧିକରି ଦେଖାମି। ଇଟା ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ଏଥିରେ ବହୁତ ପ୍ରକାରର ଭିଟାମିନ୍ ସାଙ୍ଗେ ପ୍ରଚୁର ପରିମାଣରେ ପ୍ରୋଟିନ୍ ବି ରହିଛେ। ଆମେ ଯେନ୍ ଲାଲ୍ କନ୍ଦା ଖାଏସୁଁ, ସୁଇଟ୍ ପଟାଟୋ, ଇଟା ତାର୍ ପତର୍ ଏ। ଦେଖୁନ୍, ଏନ୍ତା କିଛି ଥିସି। ଆମକୁ ଯେତ୍କି ଦରକାର୍ ଏ, ଇନ ତୁଲି ପକାମା। ଦେଖୁନ୍, ଇଥିରୁ ଏନ୍ତା ଗୁରସ୍ ଲେଖେ ରସ୍ ବି ବାହାରସି। ଶାଗ୍‌କେ ମୁଇଁ ତୁଲିକରି ଆନି ଆସ୍ଲିନ। ଏଛେନ୍ ଇତାକେ ଆମେ ଦୁଇରୁ ତିନ୍ ଥର୍ ଭଲ୍ କରି ଧୁଇଦେମା, ତାରପରେ ତାହାକେ ଛୋଟ୍ ଛୋଟ୍ କରି କାଟ୍ମା। ଇନ ଦେଖିପାରୁଥିବେ, ମୁଇଁ ଶାଗ୍‌କେ କାଟି ଦେଇଛେଁ, ତାର୍ ସାଙ୍ଗେ ଗୁଟେ ବାଇଗନ୍ ନେଇଛେଁ, ବାଇଗନ୍‌କେ ଛୋଟ୍ ଛୋଟ୍ କରି କାଟିଛେଁ, ଆଉ କିଛି ମାଖନ୍ ନେଇଛେଁ। ପହେଲା ଆମେ ଶାଗ୍‌କେ ସିଝାମା, ସେଥିର୍ ଲାଗି 1 କପ୍ ପାଏନ୍ ଆମେ ଗରମ୍ କର୍ମା। ପାଏନ୍ ଗରମ୍ ହେଇଗଲା ପରେ ମାଖନ୍, ବାଇଗନ୍ ଆଉ ଶାଗ୍‌କେ ଏଥିରେ ଲଗେଇଦେମା। ଏଛେନ୍ ସ୍ୱାଦ୍ ଅନୁସାରେ ନୁନ୍ ଦେଇକରି ଇତାକେ ଆମେ ମିଶେଇଦେମା। ଶାଗ୍ ସିଝବାର୍ ଲାଗି ଯେତ୍କି ପାଏନ୍ ଦରକାର୍ ଏ ସେତ୍କି ଦେବେ। ସିଝାଲା ପରେ ଶାଗ୍‌ର ପାଏନ୍‌କେ ନି ଫିକ୍ବେ, ବେଶୀ ପାଏନ୍ ଦେଇକରି। ହେଥିର୍ ଲାଗି ଯେତ୍କି ଦରକାର୍ ଏ ସେତ୍କି ହିଁ ପାଏନ୍ ଦେବେ। ଏଛେନ୍ ଆମେ ଇତାକେ ଖାପି ଦେଇକରି 3ରୁ 4 ମିନିଟ୍ ଛାଡ଼ିଦେମା ମିଡ଼ିୟମ୍ ଫ୍ଲେମ୍‌ରେ ସିଝବାର୍ ଲାଗି। 4 ମିନିଟ୍ ପରେ ଶାଗ୍ ଇନ ଭଲ୍ କରି ସିଝିଗଲାନ। ଏଛେନ୍ ଆମେ ଇତାକେ ଗୁଟେ ଜାଗାରେ ବାହାର୍ କରି ଆନ୍ମା ଆଉ କଢ଼େଇକେ ଆମେ ସଫା କରିଦେମା। କଢ଼େଇ ଗରମ୍ ହେଇଗଲା ପରେ 1 ଚାମଚ ଦେମା ଆମେ ତେଲ୍। ଏଛିନି ଆମେ ଏଥି କିଛି କଖାରୁ ବରି ଦେମା ଆଉ ବରିକେ ଆମେ ଲାଲ୍ କରି କରି ଭାଜି ଦେମା। ମୁଇଁ ଇନ ରିଫାଇନ୍ ତେଲ୍‌ରେ ରାନ୍ଧୁଛେଁ, ଆପଣମାନେ ଚାହିଁଲେ ଅଲଗା କେନ୍ସି ତେଲ୍‌ରେ ବି ରାନ୍ଧି ପାରବେ। ବରି ଲାଲ୍ ହେଇଗଲାନ, ଏଛେନ୍ ଆମେ ଇତାକେ ବାହାର୍ କରି ଆନ୍ମା। ସେଇ କରେଇରେ ଆମେ ଆଉ 1 ଚାମଚ ତେଲ୍ ଦେମା। ତେଲ୍ ଗରମ୍ ହେଇଗଲା ପରେ ସୁରସୋ ଲଗେଇଦେମା। ସୁରସୋ ଫୁଟଲାନ, ଏଛେନ୍ ଆମେ ଏଥି ଲେସୁନ୍‌କେ କାଟିକରି ଦେମା। ଗୁଟେ ବଡ଼ ଉଇଲ୍ ନେଇଛେଁ, ତାହାକେ ଏନ୍ତା କାଟିକରି ଲଗେଇଦେମା। ଆଉ ତିନ୍‌ରୁ ଚାରିଟା ଶୁଖା ମିର୍ଚାକେ ଆମେ ଛୋଟ୍ ଛୋଟ୍ ଖଣ୍ଡ କରିଦେମା ଆଉ ଲଗେଇଦେମା। ଇ ସବୁକେ ଏଛିନି ଆମେ ଲାଲ୍ ହେବାର୍ ତକ୍ ଭାଜ୍ମା। ଦେଖୁନ୍, ଉଇଲ୍‌ଟା ଭାଜି ହେଇଗଲାନ। ଏଛେନ୍ ଆମେ ଏଥିରେ ଦୁଇଟା ବଡ଼ ସାଇଜ୍‌ର ପାତଲଘଣ୍ଟାକେ କାଟିକରି ଦେମା। ପାତଲଘଣ୍ଟାରେ ଯେତ୍କି ନୁନ୍ ଦରକାର୍ ଏ, ସେତ୍କି ନୁନ୍ ଆମେ ଇନ ଦେଇଦେମା। ଶାଗ୍ ତ ସିଝାଲା ବେଲେ ମୁଇଁ ନୁନ୍ ଦେଇଥିଲି। ଆଉ ଇତାକେ ଭଲ୍ କରି ମିଶେଇଦେମା। ପାତଲଘଣ୍ଟାରେ ଟିକେ ନୁନ୍ ଦେଇଦେବେ ହେଲେ ଜଲ୍ଦି ସିଝି ଯାଏସି, ସେଥିର୍ଲାଗି ମୁଇଁ ଇନ ଟିକେ ବାଗି ନୁନ୍ ଦେଇ ଦେଇଛେଁ। ଇତାକେ ଆମେ ଖାପି କରି ସିଝବାର୍ ଲାଗି ଛାଡ଼ିଦେମା। ଦେଖୁନ୍, 2-3 ମିନିଟ୍ ପରେ ପାତଲଘଣ୍ଟା ଇନ ଭଲ୍ କରି ସିଝି ଯାଇଛେ। ଏଛେନ୍ ଆମେ ସିଝେଇ କରି ରଖିଥିଲା ଶାଗ୍‌କେ ଏଥିରେ ଲଗେଇଦେମା। ଭାଜି କରି ରଖିଥିଲା ବରିକେ ଏନ୍ତା ଖଣ୍ଡ ଖଣ୍ଡ କରିଦେବେ ଆଉ ତାକେ ବି ଲଗେଇଦେମା। ଏଛେନ୍ ଇ ସବୁକେ ଆମେ ଭଲ୍ କରି ମିଶେଇଦେମା। ଶାଗ୍ ସିଝାଲା ବେଲେ ତ ସବୁ ପାଏନ୍‌ଟା ଶୁଖି ଯାଇଥିଲା। ଇନ ପାଏନ୍ କମ୍ ଅଛେ, ସେଥିର୍ଲାଗି ମୁଇଁ ଆଉ ଟିକେ ବାଗିର୍ ପାଏନ୍ ଇନ ଦେଇ ଦଉଛେଁ। ସବୁ ଜିନିଷ୍ ଯେନ୍ତା ଭଲ୍ କରି ମିଶି ପାରବା, ବରିଟା ବି ଟିକେ ସିଝବା। ଇତାକେ ମିଶେଇ ଦେଇକରି ଏଛେନ୍ ଆମେ 2ରୁ 3 ମିନିଟ୍ ଛାଡ଼ିଦେମା। ଏଛେନ୍ ଦେଖୁନ୍, ଶାଗ୍‌ର ପାଏନ୍‌ଟା ଶୁଖି ଯାଇଛେ। ଗରମା ଗରମ କନ୍ଦା ଶାଗ୍ ଆମର୍ ଇନ ପରସି ଦେବାର୍ ଲାଗି ରେଡ଼ି ହେଇଯାଇଛେ। ଆଶା କରୁଛେଁ ଆଜିର ରେସିପି ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗିଥିବା। ଫେସବୁକ୍‌ରେ ଭିଡ଼ିଓଟାକେ ଦେଖୁଥିଲେ ଭିଡ଼ିଓକେ ଗୁଟେ ଲାଇକ୍ କରବେ ଆଉ ପେଜ୍‌କେ ଫଲୋ କରବେ। ୟୁଟ୍ୟୁବରେ ଦେଖୁଛନ୍ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍। ଆଗକେ ଆସୁଥିବା ନୂଆ ଭିଡ଼ିଓର ନୋଟିଫିକେସନ୍ ମାନେ ସମକିରନୁ ପହଲା ପାଇବାର୍ ଲାଗି ହେଲେ ସବସ୍କ୍ରାଇବ୍ କଲା ପରେ ସାଇଡ୍ ଆଡ଼େ ଆସୁଥିବା ବେଲ୍ ବଟନ୍‌ରେ ପ୍ରେସ୍ କରିକରି ଅଲ୍ ଅପସନ୍‌କେ ସିଲେକ୍ଟ କରବେ। ରହୁଛେଁ, ଫେର୍ ଆସ୍ମି ଆଉ ଗୁଟେ ନୂଆ ରେସିପି ନେଇକରି। ଜୁହାର।